ବୁଝା ବୋ, ବୁଝା ଦେ, ଟୁକେଲ ପଛେ ହାତ ଫେଲଉଛେ। ଶୁନ୍ ମୋର୍ ଭାଇ, ଏନ୍ତା କାମ କର ଯେ ଟୁକେଲ ତୋର୍ ପଛେ ହାତ ଫେଲାବା। ଏନ୍ତା କାମଟେ କର ଯେ ଟୁକେଲ ତୋର୍ ପଛେ ହାତ ଫେଲାବା। କାଁ କାମ କରମି ବୋ? ତୋର୍ ବାଇକେ କହ, ଗୁପଚୁପ ଠେଲାଟେ ସକାଳ ଦିନୁ ଖୁଲବା। ସୁଜ୍ ଭିଡ଼େ ବାବୁ। ଆସ, ଗୁପଚୁପ ଖାଇବ ଆସ। ଆସ, ପାନିପୁରୀ ଖାଇବ ଆସ। ବୋଲେ ମୁଇଁ କାଣା ଉଲ୍ଟା କହିନି ଭାଇ? ଇତାକୁ ମୁଇଁ ଆଗ ମନେ ମନେ ବହୁତ ଭଲ ପାଉଥିଲି ୟାର। ତାର୍ ବାଦ ମନେ ମନେ ହିଁ ରହିଗଲେ। ମୋ ନଜରେ ହେଇଗଲୁ ମୁଜରିମ, ନେ ଜାନି ଖାଇଦେଲି ଡାଲିମ। ଡାଲିମ ନାଇଁ ସେ ରେ ଭକୁଆ, ଜାଲିମ ହେ। ଯା ଜାଲିମ ହଉ। ହେ ବେବଫା ଗୁନେଗାର ହେ। ତୁଇ ଗୁନେଗାର। तुम्हारा नाम क्या है? Silent lady. Silent lady? ये कैसा नाम है? शांताबाई। शांताबाई। शांत। मैं तो भड़वा हूँ, सॉरी। କିଏ ହୋ ବେ? हम भी वो हैं जो कभी किसी के पीछे नहीं खड़े होते। जहाँ खड़े हो जाते हैं, लाइन वहीं से शुरू होती है। ତ ତୁ ହିଁ ପହଲା। ଚାଲ ଭାଗ। ସବୁ ଧୋକା ଦେଲେ ଶଲେ, ସବୁ ଟୁକେଲ ଧୋକା ଦେଲେ। ଆଉ ଭଲ ପାଇବା ଚାନ୍ସ ନାଇଁ, ସବୁ ଧୋକା ଦେଲେ। କାଁ ହେଲା ଭାଇ? ଆରେ ଭାଇ, ସବୁ ଟୁକେଲ ଧୋକେବାଜ। ସତ୍ କହଲୁ ରେ ମୋର୍ ଭାଇ। ଆରେ ମୁଇଁ ଇନଷ୍ଟାଗ୍ରାମରେ ତୋର୍ ବାରେ ଟୁକେଲ କାଣା ପଚରଉଛେ। ବୋଲେ ନମ୍ବର ମାଗସି ବୋ।